ହ୍ୟାଲୋ ଗାଇସ୍, ଆଉ ଆଜିକା ଆପଣମାନଙ୍କର ସାଙ୍ଗେ ଗୁଟେ ନୂଆ ରେସିପି ସେୟାର କରମୁ, ଯେନ୍ଟା କି ପନିର ମସଲା ଗ୍ରେଭି ଟାଇପ୍ର ବନେଇଥିଲି ଇଟା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପି, ପନିରର ରେସିପି, ଯେନ୍ଟା କି ଗ୍ରେଭି ଷ୍ଟାଇଲ୍ର ବନେଇଥିଲି। ଆପଣମାନେ ଭାତରେ ରୁଟିରେ ଖାଇପାରବେ। ଗ୍ରେଭି ଟାଇପ୍ର ବନେଇଥିଲି, ବହୁତ ଟେଷ୍ଟ ବନେଇଥିଲା। ଆଉ ମୁଇଁ ଯେନ୍ଦିନ ଛୋଲେ ବନେଇଥିଲି, ସେଦିନ ହିଁ ପନିର ବନେଇଥିଲି, ତ ସେଦିନର ହିଁ ଭିଡ଼ିଓ ଏଇଟା। ତ ଏଇଟା ନେକ୍ସଟ ଡେର ମୁଇଁ ଭିଡ଼ିଓରେ ଏଡ୍ କରିକିନା ଆପଣମାନଙ୍କ ସାଙ୍ଗେ ସେୟାର କରିଦଉଛେଁ। ତ ଇ ଜାର୍ରେ ମୁଇଁ ଆଗରୁ ପେଷ୍ଟ ବନେଇଥିଲି ବୋଲିକିନା ଏଟା ଜାର୍ରେ ଲାଗିଥିଲା, ତ ଆପଣମାନେ ଇଗ୍ନୋର କରବେ। ତ ଏନୁ ଦୁଇଟା ଟମାଟୋ ନେଇଥିଲି, ଛୋଟ ଛୋଟ ଟମାଟୋ। ଟମାଟୋକେ କାଟିକିନା ଦେଇ ଦେଇଛେଁ, କଞ୍ଚା ମିର୍ଚା ଗୁଟେ ଦେଇ ଦେଇଛେଁ, ଲେସୁନ୍ ଦେଇ ଦେଇଛେଁ, ଅଦା ଦେଇ ଦେଇଛେଁ। ତାପରେ ଆମେ ଏଟା ପେଷ୍ଟ ବନେଇଦେମା। ତ ଆପଣମାନେ ପନିରର ରେସିପି ଯେନ୍ଟା କି ଏଟା ନୂଆ ଟାଇପ୍ର ବନେଇଥିଲି, ଆଉ ଏନ୍ତା ମସଲା କରିକିନା ପୁଡ଼ାସନ୍ ବି ପନିରକେ, ଯେନ୍ଟା କି ମୁଇଁ ଲେକିନ୍ ହେଥିଲାଗି କରି ନାଇଁ। ଏଟା ମୁଇଁ ତରକାରୀରେ ହିଁ ଦେମି, ୟୁଜ୍ କରମି। ତ ଇଆଛେନ୍ କଢ଼େଇ ଦେଖୁନ୍, କଢ଼େଇରେ ତେଲ୍ ଦେଇ ଦେଇଛେଁ, ଗରମ ହେବାର୍ ଲାଗି ଛାଡ଼ି ଦେଇଛେଁ। ତାପରେ ଆଉ ଗୋଟେ ଗିନାରେ ଏଇଟା ମୁଇଁ ଦହି ନେଇଛେଁ, ହଲ୍ଦି ପାଉଡର ନେଇଛେଁ, ରେଡ୍ ଚିଲି ପାଉଡର ନେଇଛେଁ, ସ୍ୱାଦ ଅନୁସାରେ ନୁନ୍ ନେଇଛେଁ। ଆଉ ଏଇଟା ଆମେ ପନିରକେ ମିକ୍ସ କରିକିନା ଆମେ ଫ୍ରାଏ କର୍ମା। ହେଥିଲାଗି ବୋଲିକିନା ଏଇଟା ମୁଇଁ ଗୁଟେ ବାଉଲରେ ଦହି ବାହାର କରିଥିଲି। ସବୁ ମସଲାକେ ଦେଇକିନା ଭଲସେ ମିକ୍ସ କରିଦେମା। ମିକ୍ସ କରି ସାରିଲା ବାଦ ପନିରକେ ଦେଇଦେମା। ପନିରକେ ଭଲସେ ପୁରା ଆମେ କୋଟ୍ ଲଗେଇଦେମା। ତାପରେ ଆମେ ଯେନ୍ ତେଲ୍ ଗରମ କରବାର୍ ଲାଗି ଛାଡ଼ି ଦେଇଛୁ, ସେଥି ଆମେ ଫ୍ରାଏ କରିଦେମା। ଲେକିନ୍ ଆପଣମାନେ ଇ କୋଟ୍ ଦେଇକିନା ଦହିର ପେଷ୍ଟ ଯେନ୍ ଅଛେ, ଆପଣମାନେ ଯଦି ପନିରକେ ଖାଲି ଫ୍ରାଏ କରବେ, ଚିଲି ଟାଇପ୍ର ବନାବେ, ତ ବହୁତ ଟେଷ୍ଟ, ବହୁତ ଭଲ୍ ଲାଗ୍ସି। ଲେକିନ୍ ମୁଇଁ ଏଟା ତରକାରୀରେ ହିଁ ୟୁଜ୍ କରମି। ତ ପେଷ୍ଟ ଦେଖୁନ୍ ରେଡ଼ି ହେଇଗଲାନ। ତାପରେ ଆମେ ପନିରକେ ଦେଇଦେମା, ଆଉ ପନିରକେ ଦେଇକିନା ତାପରେ ମୁଇଁ ଏଟା ଭଲସେ ମିକ୍ସ କରିଦେମି। ତାପରେ ଏଇଟା ଆମେ ଫ୍ରାଏ କର୍ମା। ଆଉ ତାପରେ ଯେନ୍ଟା ଅଗଲି ଯାଇଥିବା ପେଷ୍ଟ, ସେଟା ମୁଇଁ ପଛେ ବି ୟୁଜ୍ କରମି ତରକାରୀରେ ସେଟା ବି, କାହିଁକିନା ଯେନ୍ଟା ପେଷ୍ଟ ମୋରଟା ଅଗଲି ଯାଇଥିଲା ବୋଲିକିନା ଆପଣମାନେ ଚାହିଁଲେ ୟୁଜ୍ ବି କରିପାରବେ, ନହେଲେ ସ୍କିପ୍ ବି କରିପାରବେ। ଲେକିନ୍ ୟୁଜ୍ କରିଥିଲେ ବି ଟେଷ୍ଟ ବହୁତ ଭଲ୍ ହେଇଥିଲା। ତାପରେ ଦେଖୁନ୍, ତେଲ୍ ବି ଗରମ ହେଇସାରିଥିଲାନ, ପନିରକେ ସବୁ ଦେଇଦେମି। ତାପରେ ଟିକେ ରେଡ୍ ବ୍ରାଉନ୍ ହେବାର୍ ତକ୍ ଆମେ ପନିରକେ ଫ୍ରାଏ କରିଦେମା। ଆଉ ଗୁଟେ ଗୁଟେ କାଣା ହେସି, ଆପଣମାନେ ପେଷ୍ଟ ଦେବେ, ପୁରା ପନିର ପୁରା ଲାଗିଯାଏସି କଢ଼େଇରେ ସେଟା। ଆଉ ତ ହେନ୍ତା ଘାଏ ଘାଏ ବହୁତ ଥର ହେଇଛେ ବି। ଦେଖୁନ୍, ଇନୁ ବିଲକୁଲ ବି ଲାଗି ନାଇଁ କିଛି, ଜଷ୍ଟ ଟିକେ ଟିକେ ହିଁ ଲାଗିଛେ। ପନିର ଏଛେନ୍ ରେଡ୍ ବ୍ରାଉନ୍ ହେବାର୍ ତକ୍ ଫ୍ରାଏ ହେଇ ସାରିଲାନ। ମୁଇଁ ସେଇ କଢ଼େଇ ଯେନ୍ ତେଲ୍ ଥିଲା ଯେ ସେଇଥି ହିଁ ମୁଇଁ ପିଆଜ ପକେଇଦେଲି, ପିଆଜକେ କାଟିକିନା। ତ ପିଆଜକେ ଆମେ ଟିକେ ରେଡ୍ ବ୍ରାଉନ୍ ହେବାର୍ ତକ୍ ଆମେ ପିଆଜକେ ଭାଜିଦେମା। ପିଆଜ ଟିକେ ଭାଜି ହେଇ ସାରିଲା ବାଦ ମୁଇଁ ପିଆଜର ପେଷ୍ଟ 2 ଚାମଚ ନେଇ ଯାଇଥିଲି। ତାପରେ ଦେଇକିନା ତାପରେ ସେଇଥି ହିଁ ପାନି ଟିକେ ଏଡ୍ କରିକିନା ସବୁ ଦେଇ ଦେଇଥିଲି। ଭଲସେ ଦେଖୁନ୍, ମୁଇଁ ମିକ୍ସ କରିଦେଲି। ମିକ୍ସ କରିକିନା ଟିକେ ଆମେ ଏଇଟା ଫୁଟବାର୍ ଲାଗି ଛାଡ଼ିଦେମା। ତାପରେ ଇନୁ ହିଁ ଆମେ ଦେଇଦେମା ଯେନ୍ଟା ଟମାଟୋର ପେଷ୍ଟ ଯେନ୍ଟା ବନେଇଥିଲି, ଟମାଟୋ, ଲେସୁନ୍, ଅଦାର ପେଷ୍ଟ, ଆମେ ସେଇଟା ଦେଇଦେମା। ସେଇଟା ଦେଇକିନା ତାପରେ ଆମେ ଭଲସେ ମିକ୍ସ କରିଦେମା। ମଝି ମଝିରେ ମୋର୍ କ୍ୟାମେରା ବ୍ଲର୍ ହେଇଯାଉଛେ, କାଣା କର୍ମା, ଭିଡ଼ିଓ ତ ବନଉଥିଲି ଲେକିନ୍ ବ୍ଲର୍ ହେଇଯାଉଛେ ବୋଲିକିନା ଆପଣଙ୍କୁ ଜଣା ପଡ଼ୁଥିବା, ହେଥିଲାଗି ମୁଇଁ ଭଏସ୍ ଓଭର୍ ଦେଇ ଦଉଛେ। ତାପରେ ଆମେ ଇନୁ ଦେଇଦେମା, ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଇନୁ ଏଭରେଷ୍ଟର ସବଜି ମସଲା ମୁଇଁ ହେଟେ ଦେଇଦେଲି, ଗରମ ମସଲା ଦେଇଦେଲି, ରେଡ୍ ଚିଲି ପାଉଡର ଦେଇଦେଲି, ହଲ୍ଦି ପାଉଡର ଦେଇଦେଲି। ଆଉ ଇନୁ ଯେନ୍ଟା ମ୍ୟାଜିକ୍ ମସଲା, ମ୍ୟାଜିକ୍ ଯେନ୍ଟା ମ୍ୟାଗି ମସଲା ଟାଇପ୍ର ଆଏସି ଗୁଟେ ପ୍ୟାକେଟ୍, ସେଟା ବି ଦେଇଦେଲି। ଆପଣମାନେ ସବଜିରେ ଇ ମସଲା ୟୁଜ୍ କରିପାରବେ, ଭଲ୍ ଲାଗ୍ସି। ବୋଇଲେ ଏଇଟା ଅନା ହେଇଥିସି, ସେ ଆମର୍ ଘରେ ପ୍ରାୟ ଆଭେଲେବୁଲ୍ ଥିସି ଯେତେବେଲେ ଦେଖିଲେ ସବଜି ମସଲା। ତ ସବୁ ମସଲା ଦେଇକିନା ଦେଖୁନ୍, ତାପରେ ଭଲସେ ମିକ୍ସ କରିଦେମି। ଇନୁ ଦେଖିପାରୁଥିବେ, କଲର୍ ବି ପୁରା ବହୁତ ବଢ଼ିଆ ପଲେଇ ବି ଆସ୍ଲାନ। ଆଉ ମସଲା ଭଲସେ ହେବାର୍ ଲାଗି ମୁଇଁ ଏଇଟା ଛାଡ଼ିଦେମି। ଚେଞ୍ଜ ହେଇଯିବା ଏଛେନ୍ କଲର୍, ଦେଖୁନ୍ ଆପଣମାନେ, ପୁରା ରେଡ୍ ରେଡ୍ ହେଇଯିବା। ତାପରେ କି ଇନୁ ଦେଖୁନ୍, ମୁଇଁ ଯେନ୍ତି ମୁଇଁ ଦହିର ପେଷ୍ଟ ବନେଇଥିଲି, ସେଥି ବି କାଁ କରିଥିଲି, 2 ଚାମଚ ସର୍ ଦେଇ ଦେଇଥିଲି। ସର୍ ଦେଇକିନା ତାପରେ ଏକେ ଭଲସେ ମିକ୍ସ କରିଦେଇଥିଲି। ତାପରେ ଏଇଟା ମୁଇଁ ପକେଇଦେମି। ପକେଇ ସାରିଲା ବାଦ ଗ୍ୟାସ୍କେ ପୁରା ସ୍ଲିମ୍ କରିଦେଇଥିଲି ଆଉ ସେଥିରେ ଟିକେ ପାନି ବି ଏଡ୍ କରିଦେଇଥିଲି। ଆଉ ତାପରେ ଏକେ ଦେଖୁନ୍, ଧୀରେ ଧୀରେ କିନା ଆମେ ମିକ୍ସ କର୍ମା ଭଲସେ। ଆଉ ଇନୁ ଆପଣମାନେ ଦେଖିପାରୁଥିବେ, ରେଡ୍ ନୁ ୟେଲୋ ହେଇଗଲାନ, କଲର୍ ବି ପୁରା ଚେଞ୍ଜ ହେଇଗଲାନ, କଲର୍ ବି ପଲେଇ ଆସ୍ଲାନ। ଆଉ ଆକ୍ଚୁଆଲି ଦହି ଆପଣମାନେ ଦେବେ ତ ଗ୍ୟାସ୍କେ ସ୍ଲିମ୍ କରିକିନା ଦେବେ। ତ ମୁଇଁ ଇନୁ ଦହି ଯେନ୍ଟା ଥିଲା ସେ ପ୍ଲେଟ୍ରେ ଲାଗିଥିଲା, ତ ସେଥିରେ ମୁଇଁ ଟିକେ ଗୁରସ୍ର ସର୍ ଏଡ୍ କରିକିନା ଭଲସେ ମିକ୍ସ କରିକିନା ଦେଇ ଦେଇଥିଲି। ଇନୁ ଦେଖୁନ୍, ଭଲସେ ମିକ୍ସ କରି ସାରିଲା ବାଦ ଏଛେନ୍ ଫୁଟବାର୍ ଲାଗି ଛାଡ଼ି ଦେଇଥିଲି। ତାପରେ ଦେଖୁନ୍, ତେଲ୍ ଟିକେ ଟିକେ ବାହାରି ବି ବସଲାନ ମସଲାନୁ। ତାପରେ ଏକରେ ମୁଇଁ ଇନୁ ପନିର୍ ଦେଇଦେଲି। ପନିର୍କେ ଦେଇକିନା ଭଲସେ ମିକ୍ସ କରିଦେମା। ମୋର୍ ମା ଇନୁ ବହୁତ ଥର କହେଲା କି ମଟର୍ ଦେଇଦେ ବୋଲିକିନା, ଲେକିନ୍ ଆପଣମାନେ ଚାହିଁଲେ ମଟର୍ ଦେଇପାରବେ। ମୁଇଁ ମଟର୍ ଖାଏ ନାଇଁ, ତ ସେଥିଲାଗି ମୁଇଁ ମଟର୍ ଦେଇ ନାଇଁ, କିଛି ନାଇଁ। ତାପରେ ଧନିଆ ପତର୍ ଦେଇକିନା ତାପରେ ଆମେ ଭଲସେ ମିକ୍ସ କରିଦେମା। ଏନ୍ତା ହିଁ ବନିଥିଲା ପନିର୍ ଗ୍ରେଭି ମସଲା। ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା ଇ ରେସିପି ବ୍ଲଗ୍, ତ ଆପଣମାନେ ସବସ୍କ୍ରାଇବ୍ କରିଦଉନ୍ ଚ୍ୟାନେଲ୍କେ। ସବସ୍କ୍ରାଇବ୍ କରିଦେଲେ ନୂଆ ନୂଆ ରେସିପି ଯେତେବେଲେ ଅପଲୋଡ଼ କରମି, ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା। ବହୁତେ ରେସିପି ଭିଡ଼ିଓ ବି ଆପଣମାନେ ଦେଖିଥିବେ, ଆଉ ଆପଣମାନେ ରେସିପି ଦେଖୁନ୍ ଆଉ ଟ୍ରାଏ କରୁନ୍। କେନ୍ତା ଲାଗଲା କେନ୍ତା ନାଇଁ, ଆପଣମାନଙ୍କର ମତାମତ ଜରୁର ବତଉନ୍। ସ୍ୱାଗତ କରୁଛେ। ମୁଇଁ ଗାଧି ପାଧି ସାରିଲିନ, ଆଉ ତାପରେ କି ଟାଇମ୍ ହେଇଗଲାନ 8:45, ଆଉ ଅଙ୍କିତା ରୁଟି ଖାଇଲା। ତାପରେ କି ଚୁଡ଼ା ବୁତରା ହେଇଥିଲା, ତ ଚୁଡ଼ା ଗୁରା ଏନ୍ତା କରିକିନା ଖାଇଦେଲି। ମୁଇଁ ଚୁଡ଼ା ଖାଇନି କିଛି ନାଇଁ। ତ ଆଜି ଗୁଟେ ଗଙ୍ଗା ପୂଜା ଅଛେ, 2 ବଜେ ଯିବାର ଅଛେ। ଆଉ ଅଙ୍କିତା ଗଲାନ ଟ୍ୟୁସନ୍, ଟ୍ୟୁସନ୍ ହେଇକିନା ଫେର୍ ସେ କଲେଜ ବି ଗଲାନ। ତାପରେ ମୁଇଁ ବନଉଛେ ଆଜି ଅଟାର ପାସ୍ତା, ଯେନ୍ଟା କି ଗୋଲ କରିଛେ, ଏଇଟା ବନାମି ଆଜି ଫଟାଫଟ। ତ ଜଲ୍ଦି ଜଲ୍ଦି ବନାସି, ଖାଇଦେମା। ଆଉ ଆଜିର ବ୍ଲଗ୍ କାଣା ହଉଛେ କାଣା ନାଇଁ, ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେ। ତାପରେ ମୋର୍ ବାପା ଏଟା ବ୍ରେଡ୍ ଆନିଛନ୍, ଏଟା ପାଓ ଭାଜିର ବ୍ରେଡ୍ ବି ଆନିଛନ୍। ପାଓ ଭାଜି ବନାମା ବୋଲିକିନା ଏଟା ଆନିଥିଲେ ପାଓ ଭାଜିର ବ୍ରେଡ୍। ଏଟା ମଟର ସିଝା ହେଇଛେ, ଏଟା ଫ୍ରିଜରେ ରଖାଯିବା। ଆଜିକା ଏଇଟା ବନାଯିବା ଆଲୁ କୁବି ବିନ୍ସର ଭଜା। ଟମାଟୋ ଖଟା ହେଇଗଲାନ ରେଡି। ଦାଏଲ୍ ଇଟା ହେଇଗଲାନ, ଦାଏଲ୍ ଇଟା ପରଝା ଯିବା ଅଛି। Hello guys. Hello guys. ତାପରେ କାଁ କହେସ? ଏବେ କାଁ କହେସ ତାପରେ? କେନ୍ତା ଅଛ? କେନ୍ତା ଅଛ? ଭଲ୍ ଅଛ? ଭଲ୍ ଅଛ? Hello guys. Hello guys. ମୋର୍ ସୁନୁ କେତେ କଥା ଜାନଲାନ ଲି। ଏ ମତେ କାଣା କହେସୁ? ମିଶାମା। ମିଶାମା ଏ? ହଁ। କାଣା କହେସୁ ମତେ? ଦନ୍ତି। କାଣା? ଦନ୍ତି। ମତେ କାଣା କହେସୁ? ମିଶା। ନାଇଁ, ସେ ମିଶା ଗଲା ପିଟମି। ମିଶା। ମାଡ଼ ଖାଇବୁ? ନାନୁ କହ, ନାନୁ କହ। ନିଶା। ନାନୁ। ନିଶା। ହଁ। ନାଇଁ ସୁନା, ଯା, ଜିତୁ ନିକେ ପଲେଇ ଯା। ନିଶା ମା। ନାଇଁ ସୁନା। ନିଶା ମା। ନିଶା ମା କିଏ? ନିଶା। ନାନୁ। ଉପରେ। ହ୍ୟାଲୋ ଗାଇସ୍, ଆଉ ଇହାଚିନ୍ ଟାଇମ୍ ହେଇଗଲାନ 2, ଆଉ ମୁଇଁ ଇହାଚିନ୍ ଜଷ୍ଟ ବାହାରିମି, ଆଉ ଆମେ ଯିମୁ ଗଙ୍ଗା ଭୋଜି ଖାଇ। ଆଉ ସମସ୍ତେ କିଏ କିଏ ଯିବେ, କିଏ କିଏ ନାଇଁ, ହେନ୍ତା ଘରର୍ ଲୋକ୍ ଯିବେ। ମୋର୍ ମା ମୁଇଁ ଯାଉଛୁଁ, ଅଙ୍କିତା ତ ଯାଏ ନାଇଁ, ସେ ଏବେ କଲେଜନୁ ଆସିଛେ। ମୁଇଁ ଜଲ୍ଦି ଯାଏସି, ବାହାରମି, ରେଡ଼ି ହେଇକିନା ଯିମି। ଆଉ ବ୍ଲଗ୍ ତ ଅପଲୋଡ଼ କରି ନାଇଁ ପାରଲେ, ଅଧା ଏଡ଼ିଟ୍ କରିଛେ, ଅଧା ନାଇଁ। ତ ଆସ୍ଲେ ହିଁ ବ୍ଲଗ୍ ଅପଲୋଡ଼ କରମି, ଯେନ୍ଟାକି ଖାଇ ପିଇକିନା ଆସ୍ଲେ ହିଁ ଦୁଇପହରେ ହେବା ବେଲେ। ଆଉ କାଏଁ କାଏଁ ଏନ୍ତା ହିଁ ହେସି, କାମ୍ କୁମି ରହିଯାଏସି ବେଲେ ବ୍ଲଗ୍ ବି ଅପଲୋଡ଼ କରି ନାଇଁ ହୁଏ। ମୁଇଁ ଜଷ୍ଟ ଛତ୍ ଉପରକେ ଆସିଛେ ହିଁ, ତ ଯାଏସି ବାହାରମି, ଆଉ ଆପଣମାନଙ୍କର ସାଙ୍ଗେ କଥା ହଉଛେ। ଆଉ ମୁଇଁ ଆଜି ଜଷ୍ଟ ବାହାରି ସାରିଲିନ, ମୋର୍ ମା ତଲେ ୱେଟ୍ କରିଛେ, ଯାଏସି ଯିମି। ଆଉ ମୁଇଁ ୟେଲୋ କଲର୍ ପିନ୍ଧିଛେ, ସିମ୍ପଲ୍ ସିମ୍ପଲ୍ କିଛି ଖାସି ହଉଛେ। ଗଙ୍ଗା ପୂଜାରେ କାଣା ମେକଅପ୍ ସେକଅପ୍, ସିମ୍ପଲ୍ ସିମ୍ପଲ୍ ହିଁ ଯିବାର କଥା। ତ ଯାଏସି। ଠିକ୍ ଅଛେ, ତୁଇ ତ ଭିତରେ ପିନ୍ଧୁଛୁ, ସେ ନା ଚପଲ ଶାଢ଼ୀ ପିନ୍ଧଲେ ଠିକ୍ ହେତା। ସ୍ଲିପର ପିନ୍ଧଲେ ହେତା ଯେ। ସେ ନା ନାଇଁ ନ? ଅଛି। ହଁ, ନାଇଁ ପିନ୍ଧ ଏଟା। ହେନ ଫେର୍ କେତେ ଏନ୍ତା ଘିଚଉଥିବ। ହଜି ଗଲେ ବି ଚଲବା। ଆର୍ କାଁ ବୋଲ? ହ୍ୟାଲୋ ଗାଇସ୍, ଆଉ ଏବେ ବଜିଗଲାନ, 3 ବଜିଗଲାନ। ଏବେ ଜଷ୍ଟ ଖାଇ ପିଇକିନା ଘରକେ ଆସିଲୁ, ଟିକେ ବେଲ୍ ଅଟକିବାର ପଡ଼ଲା। ତ ଖାନା ପିନା ତ ସରିଗଲା, ଆଉ ଆଜିର ବ୍ଲଗ୍ ମୁଇଁ ଏଣ୍ଡ କରୁଛେଁ। ଦେଖାମା ଆଉ ଗୁଟେ ନୂଆ ବ୍ଲଗ୍ରେ। ତ ନୂଆ ବ୍ଲଗ୍ ଆନମି, ଆପଣଙ୍କ ସାଙ୍ଗେ ସେୟାର କରମି। ଯଦି ଭଲ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ। ବାଏ ବାଏ ଗାଇସ୍, ଫିର୍ ଦେଖମା ଆଉ ଗୁଟେ ନୂଆ ବ୍ଲଗ୍ରେ।